ହେ ଦିନ ଭିଡ଼ିଓଟେ କର୍ମି ଭାବିଥିଲି, ତ ନାଇଁ ହେଇପାରଲା। କାଁ କର୍ମା ଆଉ, ଛୁଆ ପିଲା, ରନ୍ଧା ବଢ଼ା କେତେ କାମ୍ ଥିସି ଜାନିଛନ୍। ତ ଆଜି ହେଲା ବାସି ଦିନ, ନୂଆଖାଇର ବାସି ଦିନ। ନନା ବାବୁ ଆନିଛନ୍ ମଟନ୍, ତ ମଟନ୍ ବନାମା। ବର୍ତ୍ତମାନ ବସେଇଛେଁ ବାବୁର ଭାତ୍, ଦେଖିପାରୁଥିବେ ଏଇଟା। ଆଉ ଡାଇରେକ୍ଟ ପ୍ରେସରରେ ବନାମି, ତ କଢ଼େଇରେ ନା ବନାଏ। ଟାଇମ୍ ବି ହେଲାନ, 12 ବାଜିଲାନ, ଇହାଦେ ଆନିଛନ୍ ମଟନ୍। ଆଉ କାଲି ଆକ୍ଚୁଆଲି ଭିଡ଼ିଓ ନାଇଁ ବନେଇ ପାରଲି, ତ ସେଥିର୍ଲାଗି ଟିକେ ଭଲ୍ ନାଇଁ ଲାଗ୍ବାର୍, ଭିଡ଼ିଓ ଟିକେ କରି ନାଇଁ ପାରଲି କହିକରି। ତ କାଁ କର୍ମା ଆଉ, ଜାନୁଛନ୍ ତ। ତ ଦେଖ, ମୌସମ ଦେଖ, ବର୍ଷା ଦେଲା, ସାଙ୍ଗେ ସାଙ୍ଗ ଖରା। ଦେଖ, ମୁଇଁ କପଡ଼ା ମାନେ ଆନିକରି ଇନେ ଶୁଖେଇଛେଁ। ଆଉ ଆମର୍ ବିଲ୍ଡିଂରେ କେହି ନାଇଁନ, ଆମର୍ ଘରେ ଏକ୍ଲା, ମାନେ ମୁଇଁ ଏକ୍ଲା, କେହି ନାଇଁନ। ଆମେ ଆଠଟା ଫ୍ୟାମିଲି ରହେସୁଁ, ମାନେ ତଲେ ଚାରଟା, ଉପରେ ଚାରଟା। କେହି ନାଇଁନ, ମୁଇଁ ଖାଲି ଏକ୍ଲା ଅଛେଁ। ସବ୍ ଯାଇଛନ୍ ନୂଆଖାଇ। ତ ଆମେ ତ ନାଇଁ ଗଲୁ, ବୋଲେ ଛୁଟି ନାଇଁ ମିଲଲା, ତ ସେଥିର୍ଲାଗି ନାଇଁ ଗଲୁ। ତ ତାର୍ ବାପା କହୁଥିଲେ ଏକ୍ଲା ଯିବ କାଁ ବୋଲୁଥିଲେ ଯେ, ନାଇଁ ଭଲ୍ ଲାଗିନି ଟିକେ, ତ ସେଥିର୍ଲାଗି ଆମେ ନାଇଁ ଗଲୁ। ଆମେ ହେତେ ନୂଆ ଖାଇମୁ, ତାପରେ ରାନ୍ଧି ବାଢ଼ି କରି ଖାଇବେ, ତ ହେଥିର୍ଲାଗି ନାଇଁ ଯିବାଟା ଭଲ୍ ଭାବଲି ମୁଇଁ। ତ ଇନ ରାନ୍ଧି ବାଢ଼ି କରି ଯେନ୍ଟା ହେଲା, ଯେନ୍ତା ଜାନ୍ଲୁ, ଯେନ୍ତା ମାନେ ହେସି ବୋଲ ତ, ହେନ୍ତା କରିକିରି ଖାଇଦେଲୁ, ପଟେଇଦେଲୁ ସେଟା, ମାନେ କାମ୍ ପଟିଗଲା। ତ ଚାଲ ବନାମା ମଟନ୍। ଇଟା ସେ ମଟନ୍, ମୁଇଁ ଇନେ ନୁନ୍ ହଲ୍ଦି ଦେଇକିରି ମିଶେଇକି ରଖିଦେଇଛେଁ। ଇଟା ଅଧା କେଜି ମଟନ୍ ଆନିଛନ୍, ଦୁହି ବେଲି ହେଇଯିବା ଆମର୍, ଦୁଇ ଜଣ ତ ଅଛୁଁ। ଭୂମି ନିନ, ତାର୍ ଘର୍ ଯାଇଛେ, ମାନେ ଆମର୍ ଘର୍ ଯାଇଛେ। ଆଉ ଆମେ ଦୁଇ ଜଣ ଅଛୁଁ, ଅଧା କେଜି ମଟନ୍ ଆନିଛନ୍, ତ ଆମେ ଦୁଇ ବେଲି ଖାଇଦେମୁ। ଆଉ ସେଥିର୍ଲାଗି ଟିକେ ଭଲ୍ ଲାଗ୍ସି, ଘର୍ ଦୁଆର୍ କିଲା ଲଗାଇ ମାନେ ଲାଗିଥିସି ନ ସବୁବେଲେ। ତ ନାଇଁନ ବେଲେ ଘର୍ ଦୁଆର୍ ଟିକେ ସାଇଲେଣ୍ଟ ମାନେ ଲାଗୁଛେ, ଆଉ ଏକ୍ଲା ଏକ୍ଲା ଲାଗୁଛେ, ଭଲ୍ ନାଇଁ ଲାଗେ କିନି, ଜଣେ ମାନେ ଛୁଆ ପିଲା ପଲେଇଗଲେ। ତ ସେ ଆଏବା ସୋମବାର ମଙ୍ଗଳବାର ଆଏବା ଲେଖେ ଲାଗୁଛେ। ଏ ଦେଖ, ପିଆଜ ଏଥି ଭାଜୁଛେଁ ମୁଇଁ। ଆଉ ଏଥି ବାବୁର୍ ଭାତ୍ ବସିଛେ, ତ ଲେଟ୍ ଲାଗୁଛେ ଟିକେ, ତାର୍ ଗ୍ୟାସ୍ ବି ନାଇଁ ବାହାରେ। ତ ଏଥି କଷିକିରି ଏଥି ଦେଇଦେମି ପ୍ରେସର୍ରେ।